ଭଲ କଥା ଗ୍ରହଣ କରି ଜୀବନରେ ତାକୁ କାର୍ଯ୍ୟରେ ନ ଲଗାଇବାଟା ଜମି ଚାଷ କରି ବିହନ ନ ବୁଣିବା ସଙ୍ଗେ ସମାନ। Hello friend, good morning. ବଡ଼ ମାନକୁ ମୋର୍ ନମସ୍କାର, ସାନ ମାନକୁ ମୋର୍ ସ୍ନେହ। ଆଉ ମୋର୍ ଆଜି କୁନମୁନ ପୁରୋହିତ ଡେଲି ବ୍ଲଗର, ମୋର୍ ଚ୍ୟାନେଲକେ ଆପଣ ମାନକୁ ସ୍ୱାଗତ କରୁଛେଁ। ଆପଣ ମାନେ କେନ୍ତା ଅଛନ୍ କହୁନ୍? ମୁଇଁ ବହୁତ ଭଲ୍ ଅଛେଁ। ଜର କମି ଗଲାନ, ଥଣ୍ଡା ଟିକେ ଟିକେ ଅଛେ, ଚଲବା। ଖାସି ଟିକେ ଟିକେ ହଉଛେ, ରାତି ବେଲା ଟିକେ ବେଶୀ ଖାସି ହଉଛେ, ନହେଲେ ଦିନ ବେଲେ ହେତେ ଖାସି ନାଇଁ ହେବାର୍। ମୁଇଁ ଇଟା ଗାଧି ଗୁଧା କରି ବଇଛେଁ। ଇ ଆଜି ସକାଳୁ ଜଲ୍ଦି ଗାଧଲେ, ମନ୍ଦିର ଗଲେ। ମନ୍ଦିର ଗଲାକେ ବି ମନ୍ଦିର ବନ୍ଦ ଥିଲା। ଭାଏଲ୍ ଜଲ୍ଦି ଗଲେ ମନ୍ଦିରଟା ଖୋଲା ଥିବା କାଏଁ ଭାବଲେ, ଆଉ ଜଲ୍ଦି ଗଲେ ଯେ ମନ୍ଦିରଟା ବନ୍ଦ ଥିଲା। ପଳେଇ ଆସଲେ ବାହାରୁ ବାହାରୁ। ବୋଇଲେ ସେ ଗେଟ୍ ତ ପୁରା ବନ୍ଦ ଥିଲା, ସବୁଆଡ଼େ ବନ୍ଦ ଥିଲା। ଖାଲି ପାଦ ମାରବା କଥା ମାରଲେ ଆଉ ହେନୁ ପଳେଇ ଆସଲେ। ଆଉ କିଛି ଆଇଲେ ଘରେ ଫେର୍ ପୂଜା କଲେ, ପୂଜା ସାରଲେ ନ ସେ। ଆଜି ଟିକେ ଜଲ୍ଦି ଉଠିଛନ୍। ମୁଇଁ ପଛେ ଡେରିକେ ଉଠଲି, ସେ ଜଲ୍ଦି ଉଠଲେ ଆଉ ସବୁ କାମ ସାରିକିନା ଅଫିସ୍ ଲାଗି ରେଡ଼ି ହଉଛନ୍, ଯାଇଛନ୍, ଅଫିସ୍ ପଳାବେ ଏବେ। ମୁଇଁ ଟିଫିନ୍ ଟିଫିନ୍ ନାଇଁ ଖାଏ, ଖାଏମି ଏବେ। ଆଜି ଚକୁଳି କରାହେଇଛେ। କାଁ ହେଲା? ରିତ୍ ବାବୁ ଇନ କ୍ଲାସ୍ କରୁଛେ, ଅନଲାଇନ୍ କ୍ଲାସ୍। ଏନ୍ତା ମୁଇଁ ସବୁଦିନ ଆପଣମାନଙ୍କୁ ଦେଖାସି। ଏ ଫୋନ୍ଟା ଯୁଗାଡ଼ ଯାନ୍ତି କରିଛେଁ ବୋଲି ଏନ୍ତା ହଉଛେ। ଦେଖୁଁ କେଭେ ତକ୍ ମୋର୍ ଟ୍ରାଇପଡ୍ ପଳେଇ ଆଇବା ଯେ, ମତେ ଲାଗୁଛେ ଜଲ୍ଦି ପଳେଇ ଆଇବା। କାଲି ମୁଇଁ ଆଉ ଜୁଏଲାରୀ ଦେଖାଲି, ବହୁତ ଲମ୍ବା ହେଇଗଲା। ମୁଇଁ ହେଥିଲାଗି ରେସିପି ମାନେ କରି କରିକି ରଖିଛେଁ, ସୁଟ୍ କରିକି ରଖିଛେଁ, ଲେକିନ୍ ଆପଣମାନଙ୍କୁ ଦେଇ ନାଇଁ ପାରିଲି। ଯଦି ହେବା ବୋଲେ ଆଜି ଦେବି। ମୁଇଁ ଯେନ୍ତା କହୁଥିଲି, କାଲି ଚିଲି ମଞ୍ଚୁରିଆନ୍ କରାହେଇଥିଲା, ଫୁଲକୋବିର କହୁନ୍ ତ, ବୋଲେ ଫୁଲକୋବିର ମଞ୍ଚୁରିଆନ୍ କହିଦଉଛେଁ, ଚିଲି କୋବି, ଚିଲି କୋବି କରାହେଇଥିଲା। ମୁଇଁ ଆପଣଙ୍କୁ ଦେଖାବି ହେଟା। ଆଜି ଯଦି ଜୁଏଲାରୀ ଦେଖାବି କି ଭାବୁଛେଁ, ଯଦି ହେବା ବୋଲେ ଜୁଏଲାରୀ ଦେଖାବି, ନହେଲେ ଦେଖମା କାଣା କାଣା କେନ୍ତା କର୍ମା ଯେ। ଦେଖୁଁ, ଆଗକେ ଚିନ୍ତା ମୁଇଁ କିଛି ନିହା କରେଁ। ଆଉ କାଣା ଗୋଟେ କହେବି କହୁଥିଲି। ହଁ, କାଲି ମୁଇଁ ଲାଇଭ୍ରେ ଆଇଥିଲି, ବହୁତ ଲୋକ୍ ଆଇଥିଲେ ଲାଇଭ୍ରେ ବି, ମତେ ଭଲ୍ ଲାଗଲା। ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ଆଇଥିଲି, ଟିକେ ନର୍ଭସ୍ ଫିଲ୍ ଲାଗୁଥିଲା, ନେଟ୍ ବି ପ୍ରୋବ୍ଲେମ୍ ହଉଥିଲା। ଆଉ ଯଦି କେନ୍ଥିରେ ମୋର୍ କିଛି ଭୁଲ୍ ରହୁଥିବା ବୋଲେ ମତେ ମାଫ୍ କରବେ, ଆଉ ମୋର୍ ଭୁଲ୍କେ ଜଣାବେ ବୋଲେ ମୁଇଁ ଆଗକେ ବଢ଼ି ପାରବି। ବ୍ଲଗ୍ରେ ବି ମୁଇଁ କିଛି ଭୁଲ୍ କରୁଥିବି ବୋଲେ ଆପଣମାନେ ମତେ ଜଣାବେ। ଆଗକେ ମୁଇଁ ବଢ଼ବାର୍ ଚେଷ୍ଟା କରବି। ରିତ୍ ବାବୁର କ୍ଲାସ୍ ଚାଲିଛେ ଏଇଟା। ଏ ରିତ୍, ଆ ତ ଟିକେ ଇଆଡ଼େ। ଏଦେ ଆସୁଛେ, ଦେଖବେ। ଆ, ଇଆଡ଼େ, ଇଆଡ଼େ, କିନ୍ଦ୍ରି କିଆ? କ୍ଲାସ୍ କରୁଛେ ତ। ହାଏ କର। ଦେଖଲେ, ରିତ୍ ବାବୁ ଆଇଲା, ଆଉ ଏଇଟା କ୍ଲାସ୍ କରୁଛେ ସେ। ଭୋକ୍ ଲାଗୁଛେ ବୋଲି କହୁଛେ। ତାର୍ ମା ଆଜି ଚକୁଳି କରିଛେ, ଚକୁଳି ଆଉ ଆଲୁ ତରକାରୀ କି କାଣା ଗୋଟେ କରିଛେ ବୋଧେ। ଠିକ୍ ଅଛେ, ମୁଇଁ ଫେର୍ ଖାନା ପିନା କରସି, ମେଡିସିନ୍ ଖାଇସି, ଆଉ ଫେର୍ ଆପଣଙ୍କ ସାଙ୍ଗେ କାଣା ରନ୍ଧା ବଢ଼ା। ଆଜି ତ ସୋମବାର, ଆଉ ସେ ସୋମବାର ତ ସାଧା ଖାଇବେ ସମସ୍ତେ, ପିଆଜ ଲସୁନ ତ ମାନେ କାଣା ଅରୁଆ ରନ୍ଧା ହେସି। କାଣା ରନ୍ଧା ହେବା ଫେର୍ ଦେଖମା। ପରିବା କମ୍ କମ୍ ଅଛେ, ପରିବା ଫେର୍ ଆନି ଲାଗ୍ବା। ଅଣା ହେଇଥିଲା ବହୁତ ଜଲ୍ଦି, ପରିବା ଖରାପ ବି ହେଇଯାଉଛେ ବୋଲେ ସବୁଟା ରାନ୍ଧଲା ବହୁତ ଜଲ୍ଦି ସରିଯାଉଛେ। ଦେଖମା ଫେର୍। ଠିକ୍ ଅଛେ, ମୁଇଁ ଖାଇ ସାରସି ଆଉ ଆପଣଙ୍କ ସାଙ୍ଗେ କଥା ହେମି। ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍ ଆମର୍ ପାଗଲି ଗୁଟେକେ ହେନ ଅଛେ। ଓଏ, ହାଏ କହ। ଆମର୍ ହିରୋଇନ୍ ଏ, କାଣା ତାର୍ ଲୁକ୍ ଚେଞ୍ଜ କରିଛେ ଆଜି। ଦେଖୁନ୍, ଜିନ୍ସ ପ୍ୟାଣ୍ଟରୁ ଆଜି କାଣା ପିନ୍ଧିଛେ କହସନ୍, କୁର୍ତ୍ତି। ଆଉ ଇଟା ରନ୍ଧା ଘରକେ ମୁଇଁ ଆଇଲି ନ। ଆଜି ରନ୍ଧା ହେଇଛେ, ଦେଖୁନ୍, ଭେଣ୍ଡି ଭଜା। ପରିବା କିଛି ନାଇଁ ଥାଇ, ଯେନ୍ ଯେନ୍ଟା ଥିଲା। ଆଉ ଏଇଟା ଚାହା ବସିଛେ ଦେଖୁନ୍। ଗ୍ୟାସ୍ର ଅବସ୍ଥା ନାଇନ, ଗ୍ୟାସ୍ ପୁଛା ହେବା ରନ୍ଧା ବଢ଼ା ସରଲେ। ଆଉ ଏଇଟା ଦେଖୁନ୍ ଆମର୍ ହିରୋଇନ୍କେ, ହାଏ କରେ। ଆଉ ଆଜି ରନ୍ଧା ହେଇଛେ ଭାତ, ଭାତ ହେଲାନ, ଡାଲି ହେଲାନ, ଭେଣ୍ଡି ଭଜା ହେଇଛେ। ଆଉ କାଣା କର, ହଁ, ଛୁଆମାନଙ୍କର ଲାଗି ବନ୍ଧାକୋବି ଥିଲା ତ, ଦେଖୁନ୍, ଏଇଟା ତ କିଛି ଖାଇବାର୍ ନାଇଁ ବୋଲେ ଛୁଆମାନେ କିଛି ଖାଇବାର୍ ନାଇଁ। ଏଇଟା ମଞ୍ଚୁରିଆନ୍, ବନ୍ଧାକୋବିକେ ମଞ୍ଚୁରିଆନ୍ କରିଦେମା ବୋଲି ଭାବିଛୁଁ। ରନ୍ଧା ଘରର ଅବସ୍ଥା ନାଇନ, ଚାରିଆଡ଼େ ମଇଲା ହେଇକିରି ପଡ଼ିଛେ। ଏବେ ସଫା କଲେ ଯାଇକିନା। ଆଉ ଶାଗ ଅଛି, ଶାଗ କାଟମା ଏବେ। ଦେଖୁନ୍, ଏବେ ଶାଗକେ ବଛା ହେଇକିନା କଟା ହେବା। ସକାଳେ ତ ମୁଇଁ କହିଥିଲି ଆପଣଙ୍କୁ, ଚକୁଳି କରାହେଇଥିଲା। ଦେଖୁନ୍, ଚକୁଳି ଆଉ ତରକାରୀ କରାହେଇଛେ। ଆଉ କାଣା, ଏତ୍କି ତ। ଆଉ ଶାଗ ହେଇଯିବା, ଭାତ, ଦାଲି, ଶାଗ, ଖଟା ଗୁଟେ କାଣା କର୍ମା ଦେଖମା, ନହେଲେ ଦହି ଦୁହା ଅଛେ, ଯେନ୍ଟା ହେଲେ ମିଶେଇକି ଖାଇ ଖୁଆ ଦେବେ। ଠିକ୍ ଅଛେ, ଫେର୍ କଥା ହେବି। ଦେଖୁନ୍, ଏଟା ଆମ ସାନ୍ଟା ଆଜି ପତଞ୍ଜଲି ସପ୍ ଯାଇଥିଲା, ଯେନ୍ ଦୁକାନ ଅଛେ, ମୁଇଁ ଆଘେ ବି ଦେଖେଇଥିଲି ଆପଣଙ୍କୁ। ଗୁଟେ ଗୁଟେ ସାମାନ ନାଇଁ ଦେଖେଇ, ସ୍ୱଚ୍ଛ ସବୁ ସାନିଟାଇଜ୍ କରାହେଇଥିଲା ତ, ଏଟା ବିହଲା ହେଇଥିଲା। ଦେଖୁନ୍, ମ୍ୟାଗି ଫେଗି, ବିସ୍କୁଟ, ଟୋଷ୍ଟ, ଏନ୍ତା ସବୁ ଅନା ହେଇଛେ। ଏଟା ଦେଖୁନ୍, ତଲେ ଆମର ସବୁ ଝୁମର୍ ମାନେ ଲାଗିଥିଲା, ଆଜ୍ ସବୁ ଝୁମର୍କେ କାଢ଼ିକିନା ଆମର୍ ମଝିଆଟା, ଏଟା ମୋର୍ ଭଉଣୀ ଯେନ୍, ସବୁ ସଫା କରୁଛେ। ଦୁଇ ହଜବେଣ୍ଡ ୱାଇଫ ମିଶିକିନା ଏଟା କରୁଛନ୍, ସବୁକେ ଅଲଗାଲେ ଆଉ ସବୁକେ ଝାଡୁଛନ୍, ସବୁକେ ସଫା ସୁତର ଚାଲିଛେ ଆଜି। ଦେଖୁନ୍, ଏଟା ମୋର୍ ମାଇଁ ଆନ୍, ମଝିଆ ମାଇଁ। ହ୍ୟାପି ବାର୍ଥଡେ ମାଇଁ। ମାଇଁ ମୁଣ୍ଡିଆ ମାରୁଛେଁ। ଏଟା ମୋର୍ ମାମୁଁ ମାଇଁ ଆନ୍। ଏଟା ଜଣେ ମୋର୍ ସବସ୍କ୍ରାଇବରଙ୍କର ଝିଅ ଏ, ପରୀ। ହ୍ୟାପି ବାର୍ଥଡେ ପରୀ, ଗଡ୍ ବ୍ଲେସ୍ you. ସବୁବେଳେ ଖୁସିରେ ରହ। ଚାଲୁନ୍, ଫୁଲକୋବି ମଞ୍ଚୁରିଆନ୍ କର୍ମା। ଫୁଲକୋବି ଚିଲି କହୁନ୍ ତ, ମଞ୍ଚୁରିଆନ୍ କହିଦଉଛେଁ, ହେତ୍କି ବେଲେ ବି ଭୁଲ୍ କହେଲି। ପହେଲା ଫୁଲକୋବିକେ ଭଲ୍ସେ ବାଛିଦେମା, ଧୁଇଦେମା, ପାଣିକେ ନିଗଡ଼େଇ ଦେମା, ସେଥିରେ ଲୁଣ ଆଉ ଲଙ୍କା ଗୁଣ୍ଡ ଟିକେ ଦେଇଦେମା। ଦେଖୁନ୍, ମୁଇଁ ଦଉଛେଁ। ଲୁଣ ଦେଇଦେମା, ଭଲ୍ସେ ଧୁଇବେ, ଆଜିକାଲି ପୋକ ପୋକା ବାହାରୁଛନ୍, ଦେଖିକିନା। ତାପରେ ଆରାରୁଟ୍ ଦେଇକିନା ତାକେ ଗୁଲେଇ ଦେମା ଭଲ୍ସେ। ଦେଖୁନ୍, ମୁଇଁ ଲଙ୍କା ଗୁଣ୍ଡ ବି ଟିକେ ଦେଇଛେଁ, ଆଉ ସବୁକେ ତେଲ୍ କଢ଼େଇରେ ଛାଣିଦେମା। ହେଦିନ କରାହେଇଥିଲା, ମୁଇଁ ଆପଣଙ୍କୁ କହିଛେଁ। ଆଜି ନହେଲେ ସୋମବାରେ, ଆଜି ତ ବିନା ପିଆଜ ରସୁଣ ରନ୍ଧା ହେଇଥିଲା। ମୁଇଁ ଇ ବ୍ଲଗ୍ଟା କାଲି ଦେବି ବୋଲୁଥିଲି, ଦେଇ ନାଇଁ ପାରିଲି ଇ ରେସିପିଟା। କାଏଁଯେ କି କାଲି ଜୁଏଲାରୀ ଦେଖାଲି, ବହୁତ ଟାଇମ୍ ହେଇଗଲା, ହେଥିର୍ ଲାଗି ବୋଲି। ଦେଖୁନ୍, ସବୁକେ ତେଲ୍ କଢ଼େଇରେ ମୁଇଁ ପକେଇଦେଲିନ, ଆଉ ତାକେ ଲାଲ୍ ଲାଲ୍ କରି ଛାନିଦେମା। ଦେଖୁନ୍, ଲାଲ୍ ଲାଲ୍ ହେଇଗଲାନ କୋବି, ସବୁକେ ଉଲ୍ଟେ ପୁଲ୍ଟେ କିନା ଛାନିଦେମା। ଗୁଟେ ଗୁଟେକେ ପଟକାବେ, ନହେଲେ ଲଟକି ଯିବା। ଆଉ ଟିକେ ଚଟୁରେ ଟିକେ ଅଲଗା ଅଲଗା କରିଦଉଥିବେ। ତାପରେ ଆଉ ଗୁଟେ କଢ଼େଇଥି ତେଲ ନେମା। ମୋର୍ ଟ୍ରାଇପଡ଼୍ ନାଇଁନ, ହେଥିର୍ଲାଗି ହାତେ ଧରିକି ସୁଟିଂ କରି ଲାଗୁଛେ। ଆଉ ଏଇଟା କଞ୍ଚା ଲଙ୍କା ଟିକେ ମୁଇଁ ନେଇଛେଁ ବେଶୀ ଆକାରରେ, ଫ୍ଲେଭରଟା ଭଲ୍ ଲାଗ୍ବା ବୋଲି। ଆଉ ପିଆଜକେ ବଡ଼ ବଡ଼ ପିସ୍ କରିକିରି କଟା ହେଇଛେ। ଦେଖୁନ୍, ପିଆଜକେ ବଡ଼ ବଡ଼ ପିସ୍ କରି କାଟିଦେମା। କଞ୍ଚା ଲଙ୍କା ଆଉ ପିଆଜକେ ଭଲସେ ଭାଜିଦେମା। ସେ ତେଲଥି ଭଲସେ ଭାଜିଦେମା। ଦେଖୁନ୍, ଆଉ ସେଥିରେ ଟିକେ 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 ଲାଲ୍ ହେଇଯାଇଥିବା ସିମଲା ମିର୍ଚକେ ପକେଇଦେମା ସେଥିରେ। ସିମଲା ମିର୍ଚକେ ପକେଇକିନା ତାପରେ ଭାଜିଦେମା। ତାପରେ ତେଲ ତ ଥିବାନ, ଆଉ ସେଥିରେ ଲୁଣ ଟିକେ ଲଗେଇଦେମା। ଆମେ କୁବିରେ ଲୁଣ ଲଗେଇଥିଲା, ଦେଖିକିରି ଲୁଣ ଲଗାବେ, ନହେଲେ ଲୁଣିଆ ହେଇଯିବା। ଆଉ ଏଇଟା ଏଥିରେ soya sauce, chilli sauce, sorry, tomato sauce ସବୁକେ ସେଥିରେ ପକାମା। ମୁଇଁ ସୋୟା ସସ୍ କମ୍ ପକେଇଛେଁ, ଦେଖବେ। ଟମାଟୋ ସସ୍ ସବୁ ଦେଲି ଦେଖୁନ୍। ଆଉ ତାକେ ଟିକେ ଭାଜି ଦେଲା ପରେ କୁବିକେ ଯେନ୍ ଛାନିକି ରଖିଥିଲି, ସବୁ କୁବିକେ ସେଥିରେ ଦେଇଦେଲି। ଆଉ ତାକେ ଭଲସେ ମିଶେଇଦେମି। ଦେଖୁନ୍, ତାକେ ଭଲସେ ମିଶେଇଦେମା, ଚିଲି କୁବି ରେଡ଼ି ହେଇଯିବା। ଦେଖୁନ୍, ଭଲସେ ମିଶେଇଦେଲି। ଆଉ ଟିକେ ବାକି ମୁଇଁ ପାଣି ଦେଲି, କାଏଁଯେ କି ସେ ଟମାଟୋ ସସ୍ ସବୁ ଯେନ୍ କୁବି ଭିତରକେ ଭଲସେ ଭେଦି ପାରବା ବୋଲି, ମିଶି ପାରବା ବୋଲୁନ୍ ତ, ହେଥିର୍ ଲାଗି ଟିକେ କରି ପାଣି ଦେଇଦେବେ ଆଉ ଭଲସେ ତାକେ ମିଶେଇଦେବେ। ଦେଖୁନ୍, ଆଉ ଯଦି ଲଙ୍କା ଗୁଣ୍ଡ ଦେବାର୍ ଲାଗି ଚାହେଁବେ, ଲଙ୍କା ଗୁଣ୍ଡ ଦେଇପାରବେ। ଆମର୍ ଚିଲି କୋବି ରେଡ଼ି ହେଇଗଲା। ଦେଖୁନ୍, ଏଟା ଦୀପା, ଓଡ଼ିଆ ଆକ୍ଟ୍ରେସ୍, ସେ ସିରିଏଲ୍ ବି କରୁଥିଲେ, ଆଲବମ୍ ବି କରୁଥିଲେ। ସେ ପରଲୋକକେ ଆଜି ଗଲେ, ତାଙ୍କର ଦେହାନ୍ତ ହେଇଗଲା। ଶୁଣିକିରି ବହୁତ ଖରାପ ଲାଗଲା। ବଢ଼ିଆ ବଢ଼ିଆ ଆଲବମ୍ ଆଉ ବଢ଼ିଆ ବଢ଼ିଆ ସିରିଏଲ୍, ବଢ଼ିଆ ଆକ୍ଟିଂ କରୁଥିଲେ, ବହୁତ ଭଲ୍ ଲାଗୁଥିଲା। ତାଙ୍କର ସିରିଏଲ୍ ମାନେ ସବୁ ଭଲ୍ ଲାଗୁଥିଲା ଦେଖବାର୍ ଲାଗି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଉ ଆଜି ମୁଇଁ ଆଜି ଘରର୍ ତ ଯାହା ରନ୍ଧା ହେଇଥିଲା କହେଲି, ଦେଖାଲି, ବେଶୀ କିଛି ହେନ୍ତା ମୁଇଁ ରେସିପି ନାଇଁ ଦେଖେଇ। ରେସିପି ଗୁଟେ ଆଘରଟା ମନ ଅଛେ। ଆଉ ପିଆଜ ପଡ଼ିଛେ, ଆପଣ ଭାବବେ ସୋମବାର ଦିନ ପିଆଜ ଖାଉଛନ୍ ବୋଲି, ନୁହେଁ ସେ, ହେଟା ଆଘର୍ ରେସିପି ଏ। ଆଉ କାଲି ମୁଇଁ ମାଲି ମୂଲା ଦେଖାଲି ବୋଲେ ହେଥିରେ ବହୁତ ଲମ୍ବା ହେଇଯିବା ବୋଲେ ନାଇଁ ଦେଇ, ସେ ରେସିପିକେ ରଖିଛେଁ। ଆଜି ଦେଖାବି ସେ ରେସିପିଟା, ଆପଣମାନେ ସିଓର ଦେଖବେ ଆଉ ଟ୍ରାଏଲ୍ କରବେ। ଆଜି ମୁଇଁ ଲାଇଭ୍ରେ ଆସିଥିଲି। ସମସ୍ତେ ବହୁତ ବଢ଼ିଆ ବଢ଼ିଆ କମେଣ୍ଟ ଲେଖଲେ, ମତେ ବହୁତ ଭଲ୍ ଲାଗଲା। ନୂଆ ନୂଆ ସବସ୍କ୍ରାଇବର ମାନେ ବି ଜଏନ୍ ହେଇଛନ୍, ହେଥିଲାଗି ଜାଣିକିନା ବହୁତ ଖୁସି ଲାଗଲା। ଆଉ ଆଜିର୍ ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗ୍ବା ବୋଲେ ଲାଇକ୍ ଗୁଟେ ସିଓର କରିଦେବେ, ସେୟାର କରବେ, କମେଣ୍ଟ କରବେ। କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ, ଆଉ ସେୟାର କରବାଟା ବି ନାଇଁ ଭୁଲବେ। ସେୟାର କରବେ ବୋଲେ ମୋର୍ ଭିଡିଓ ଆହୁରି ବି ସମସ୍ତେ ଦେଖିପାରବେ। ମୋର୍ ବାର୍ଥଡେ ବିଷୟରେ ପଚରେଇଛନ୍, ମୋର୍ ବାର୍ଥଡେ ବହୁତ ଜଲ୍ଦି ଆସୁଛେ, ଆଉ ଆପଣମାନେ ପୁରା ଜାଣିପାରବେ। ମୁଇଁ ଆର ମାସ ଏ ମୋର୍ ବାର୍ଥଡେ, ଅଗଷ୍ଟ ମାସେ ମୋର୍ ବାର୍ଥଡେ ପଡ଼ବା, ବହୁତ ଜଲ୍ଦି ଆସୁଛେ। ଠିକ୍ ଅଛେ, ଆଜିର୍ ବ୍ଲଗ୍ ମୁଇଁ ଇନେ ରଖୁଛେଁ। ଆଉ ଯେନ୍ ମାନେ ମତେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦଉନ୍, ଆଉ ବେଲ୍ ଆଇକନ୍‌କେ ଯାଇକିନା ଅଲ୍‌କେ ଦବେଇ ଦେବେ ବୋଲେ ମୋର୍ ସବୁ ଭିଡିଓ ଆପଣମାନେ ଦେଖିପାରବେ। ସମସ୍ତଙ୍କୁ ମୁଇଁ କହୁଛେଁ, ଯେନ୍ ମାନେ ନାଇଁ ଜାନି ବି ସେମାନେ ବି କରି ପକାବେ। ଆଉ ସମସ୍ତଙ୍କୁ ମୋର୍ ବହୁତ ବହୁତ ଧନ୍ୟବାଦ ଆଉ thank you. ଆଜିର୍ ଭିଡିଓ ମୁଇଁ ଇନେ ରଖୁଛେଁ, ବାଏ। ଚଲୁନ୍ ମୋର୍ ଚ୍ୟାନେଲ୍‌କେ ଯିମା, ସେନେ ସବସ୍କ୍ରାଇବ୍ ଲେଖା ହେଇଥିବା, ସବସ୍କ୍ରାଇବ୍ ଚିହ୍ନକେ ଚିପିଦେମା, ସାଇଡ୍‌ରେ ବେଲ୍ ଆଇକନ୍ ଥିବା, ବେଲ୍‌କେ ଚିପିଦେମା, ଅଲ୍ ଥିବା, ଅଲ୍‌କେ ଦବେଇଦେମା। ଆପଣ ମୋର୍ ସବୁ ଭିଡିଓ ଦେଖିପାରବେ।